ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳି ରେ। ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳି ରେ। ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳି। ହଁ ଆଜ୍ଞା, ସେ ସତ୍ୟ ଯୁଗର ରାଧା ଆଉ ସତ୍ୟ ଯୁଗର କୃଷ୍ଣର ପ୍ରେମ କାହାନୀ ତ ସମସ୍ତେ ଜାନିଛନ୍ କି ହେଟା କେତେ ମହାନ ଥିଲା। ଲେକିନ୍ ଇ କଲି ଯୁଗର ରାଧା ଆର୍ କଲି ଯୁଗର କୃଷ୍ଣର ପ୍ରେମ କାହାନୀକେ ଆମେ କାଏଁ ନାମ ଦେମା, କାଁ ବୋଲିକରି ଡାକମା? ଇଟା ସଚ୍ଚା ପ୍ରେମ ଆଏ କି ନିଜର ସ୍ୱାର୍ଥ ବାଲା ପ୍ରେମ ଆଏ କି ମନର ସୁଖ ବାଲା ପ୍ରେମ ଆଏ କି ଦିହର ସୁଖ ବାଲା ପ୍ରେମ ଆଏ? ବାହାର୍ ସାଇଡ୍‌କେ ଗଲେ ତ ପାଞ୍ଚ ଲୋକର୍ ସାଙ୍ଗେ ମିଶବାର୍ କେ ପଡ଼୍ସି। ମିଶବାର୍ କେ ତ ପଡ଼୍ସି, ତାହା ବୋଲିକରି ଏତ୍କି ବି କାଏଁ ମିଲାମିଶା କି ନିଜର ସ୍ୱାର୍ଥ ଲାଗି, ନିଜର ଖୁସି ଲାଗି, ନିଜର ଛୁଆମାନକେ ମୁର୍ଛି କରି ଅଲଗା ଲୋକର ସାଙ୍ଗେ ଉଦଲିଆ ପଲାବାର୍ କେ ପଡ଼୍ସି? बात तो सही है। ତ ଯେନ୍ତା କି ସମସ୍ତେ ତ ଜାନିଥିବେ କି ଆମର୍ ଲେଡିଜ୍ କୀର୍ତ୍ତନର ଗାୟିକା ଆମ ଦୀପାଞ୍ଜଳି ଦାସ, ଯେ କି ଫେରାର ଥିଲେ। ତ ଏଛିନ୍ ଆଉ ଗୁଟେ ନୂଆ ଖବରଟେ ଆସ୍ଲାନ, ସେମାନେ ଯେନ୍ଟା କି ଆମର୍ ଦୀପାଞ୍ଜଳି ଦାସ, ସେମାନେ ଗୁଟେ ଭିଡିଓଟେ ଛାଡ଼ିଛନ୍। ସେନ ତାକର୍ ଦୁଃଖର୍ କଥା ମାନେ କହୁଛନ୍, ମାନେ ମହା ଦୁଃଖ, ମହା ଦୁଃଖ ହୋ, ଏତ୍କି ଦୁଃଖର୍ କଥା କହୁଛନ୍, ତାର୍ ମାନେ ସେମାନେ ଏତେ ଦୁଃଖ ଥିଲେ ଯେ ସେମାନେ ଜଣକର୍ ସାଙ୍ଗେ ଉଦଲିଆ ପଲାବାର୍ ଲାଗି ମଜବୁର ହେଇଗଲେ ଛୁଆମାନକେ ଛାଡ଼ି କରି। ହଉଛନ୍ତି। ତ ଚାଲ, ସେ ଭିଡିଓନ ସେମାନେ କାଁ କାଣା କହିଛନ୍, କେତେ ଦୁଃଖର୍ କଥା କହିଛନ୍, ଆଉ ବି କାଁ କାଣା କହିଛନ୍, ସେ ଜିନିଷଟା ଆମେ ଶୁନମା ଆଉ ତାହାକୁ ରିପ୍ଲାଏ ଦେମା। ପୁରା ପଏଣ୍ଟ ଟୁ ପଏଣ୍ଟ ରିପ୍ଲାଏ ହେବା ଏଇଥର। ତ ଚାଲ, ଷ୍ଟାର୍ଟ କରୋ। ଭାବଲି କିଛି ବଡ଼ ନିଷ୍ପତ୍ତିଟେ ନେଲେ ସଂସାରୀ ଜୀବନ କିଛି ଉନ୍ନତି ହେବା ବୋଲି ଭାବଲି। ଆର୍ ସେ ବଡ଼ ନିଷ୍ପତ୍ତି ତୁମେ କାଣା ନେଲ? ଅଧା ରାତି ନିଜର ଛୁଆମାନକେ, ନିଜର ବରକେ ଅଧା ରାତି ବାହାରୁ ସିକଲା ଦେଇକରି ନିଜର ପ୍ରେମୀ ସାଙ୍ଗେ ଫେରାର। ବାହ, ବହୁତ ବଢ଼ିଆ ନିଷ୍ପତ୍ତି। ମାନେ ମୋର୍ ଛୁଆମାନେ ଭଲସେ ରହୁନ୍ ଭାବି କରି ତୁମେ ତାହାକୁ ଛାଡ଼ି କରି ପଲେଇ ଗଲ। ଜନେକେ ଜବ୍ ତକ୍ ଟିକେ ଜହ ବେଲ୍ ତକ୍ ନାଇଁ ଚିହ୍ନବା, ତ ତବ୍ ତକ୍ କେନ୍ତା ତାର୍ ସାଙ୍ଗେ ଉଦଲିଆ ପଲାବାର୍ ଲାଗି ରାଜି ହେବା? ତାର୍ ମାନେ ଇ ଲୋକ୍ ସାଙ୍ଗେ ଇମାନେ ବର୍ଷେ 1.5 ବରଷ ନୁ ତାକର୍ ସେଟିଂ ଥିବା ବୋଲି କରି ତ ଆଜ୍ ଉଦଲିଆ ପଲାବାର୍ ଲାଗି ଇମାନେ ରାଜି ହେଇଗଲେ। ତାର୍ ମାନେ ଭାବ, ମାନେ ବର୍ଷେ 1.5 ବରଷ ନୁ ଇମାନଙ୍କର ସେଟିଂ, ତାକର୍ କଥାବାର୍ତ୍ତା ଚଲତେ ଲାଗିଥିଲା। ତ ତାର୍ ବର୍ ଯେନ୍ ଡାଉଟ୍ କରୁଥିଲା, ତ କେନ୍ତା ତାହାକେ ନାଇଁ ମାରବା ପିଟବା ହୋ? ଆମେ ବି ତ ଆମର୍ ମାଝିକେ ପିଟମୁ, ତମେ ବି ତ ପିଟବ। ସମସ୍ତଙ୍କର କଥା, କିଏ ସହେବା, କିଏ ସହେବା, କିଏ ସହେବା ଇ କଥା? ମାନେ ଇମାନେ ଏନ୍ତା ନାଇଁ କି ହଠାତ୍ ଉଦଲିଆ ପଲେଇ ନା, ଇମାନଙ୍କର ସେଟିଂ ଥିଲା ଆଘନୁ। ଇମାନେ ଆଘନୁ କଥାବାର୍ତ୍ତା ତାକର୍ ଚାଲିଛେ, ଆର୍ ତାକର୍ ଛୁଆମାନେ ବି ସବୁ କଥା ଟିକେ ଟିକେ ଜାନିଥିଲେ, ଆର୍ ତାକର୍ ବର୍ ବି ଡାଉଟ୍ କରୁଥିଲା। ହେଥିରେ ତ ଘରେ କଲହ ହେଉଥିଲା, ହେଥିରେ ତ ଝଗଡ଼ା ମାରପିଟ ହେଉଥିଲା। କେତେ ଥର ଗାଲି ଝଗଡ଼ା କରି କରି ମା ଘରେ 2-4 ମାସ ରହିକରି ମୁଇଁ ସେନ ବଡ଼ ବଡ଼ ସରପଞ୍ଚ ମେମ୍ବର ମାନଙ୍କୁ ଡାକି କରି ମିଟିଂ କରି କରି ଫେର୍ ଆସେଁ ବନ୍ଦଲାକେ। ଭେଲ୍ ଆଗକେ ଭବିଷ୍ୟତ ଭଲ୍ ହେବା ବୋଲିକରି, ତ ସେଟା ନାଇଁ ହେଇପାରଲା। ଭବିଷ୍ୟତ ଭଲ୍ ହେଇ ପାରିଥିତା, ଯଦି ତୁମେ ନିଜେ ଚାହିଥିତ ବେଲେ। ତୁମେ ସେ ମିଟିଂ ସଭାନ କାଣା କହେଲ? କାଁ କହିଥିବ? ମତେ ପିଟୁଛେ, ମାରୁଛେ, ବେସ୍ ଇ ଟପିକ୍ ହିଁ ପକେଇଥିବ। ଲେକିନ୍ ତମର୍ ନିଜର୍ ଭିତରର୍ ଯେନ୍ ଭୁଲଟା ଅଛେ, ସେ ଭୁଲଟା ହେନ କହେଲ ଭେଲ୍? ହେନ ସ୍ୱୀକାର କଲ କି ମୁଇଁ ଏନ୍ତା ଜିନିଷଟେ କରୁଛେଁ ବୋଲିକରି ମୋର୍ ବର୍ ମତେ ମାରୁଛନ୍, ପିଟୁଛନ୍? ଇ କଥା ତ ତୁମେ ବିଲକୁଲ ବି ନାଇଁ କହିଥିବ। ଖାଲି ମାର୍ ପିଟ୍‌ର କଥା କହିଥିବ, ତମର୍ ବର୍‌କେ ଦୋଷୀ ବନେଇ ଦେଇଥିବ। ତ ସେମାନେ ତେରୁ କାଣା ଫେସଲା କରିଦେବେ, ଏ ବାବୁ ଆଉ ନାଇଁ ପିଟବୁ, ସେ ବି ପୁରା ହଁ ବୋଲିଥିବା, ତମେ ବି ତେରୁ ହଁ ହଁ ଆଇକରି ତମେ ପଲେଇ ଆଇଛ। ତ ଇନ ଯେନ୍ ମେନ୍ ଜିନିଷଟା, ତୁମେ ଯେନ୍ ମେନ୍ ଦୋଷଟା ଯେନ୍ ତୁମେ କରୁଛ, ହେଇ ଜିନିଷ ତ ତୁମେ ସୁଧରାବାକେ ନାଇଁ ଚାହଲ, ତୁମେ ତ ହେଇ ଜିନିଷଟା କଣ୍ଟିନ୍ୟୁ ରଖଲ, ତ ଝଗଡ଼ା ବି କଣ୍ଟିନ୍ୟୁ ହେବା ନା, ହେବା କି ନି କଣ୍ଟିନ୍ୟୁ? ତୁମେ ଯଦି ଟାଇମ୍ ରହତେ ଯଦି ସୁଧରି ଯାଇଥିତ, ଇ ସବୁ ଯେନ୍ ବଦଚଲନ କାମ ଯେନ୍ କରୁଥିଲ, ଯେହେତୁ ତୁମେ ଗୁଟେ ଗାୟକାରଟେ ହ, ଆରେ ହେନ୍ତା ନର୍ମାଲ କେନ୍ ମାଇଝି ଗୁଟେ ନା, କିଛି କାହାକେ ଫରକ ନାଇଁ ପଡ଼ତା, ମତଲବ ନାଇଁ ନ। ହେନ୍ତା ତ କେତେ ଲୋକ୍ ଅଛନ୍ ଝଗଡ଼ା ମାରପିଟ ଲାଗୁଛନ୍, କାହାର କେତେ ଲୋକର୍ କନିଆ ପଲେଇ ଯାଉଛେ, କଥା ବାହାରୁଛେ ବା ନାଇଁ? ହେଥିର୍ ଲାଗି ବୋଲିକରି ତମର୍ ନାଁ ଜହ ଉଡୁଛେ କି ତୁମେ ଗୁଟେ ନାମୀ ଦାମୀ ଗାୟକାରଟେ ହ, ସେଟା ବି ଲେଡିଜ୍ କୀର୍ତ୍ତନର ଗୁଟେ ହିସ୍ସାଟେ ହ ବୋଲିକରି। ଆର୍ ତୁମେ କହୁଛ ଭବିଷ୍ୟତ ଭଲ୍ ହେଇ ପାରଥିତା। ତୁମେ ଯଦି ଚାହିଥିତ ବୋଲେ ହିଁ ଭବିଷ୍ୟତ ଭଲ୍ ହେଇ ପାରଥିତା। କେତେବେଲେ ଦୁହି ଲୋକର୍ ବିଶ୍ୱାସ ନାଇଁ ଥି। ଏତ୍କି ବଡ଼୍ ବିଶ୍ୱାସଟେ ତୁମର୍ ବର୍‌କେ ଦେଇଛ, ଇ କୀର୍ତ୍ତନ ଇଣ୍ଡଷ୍ଟ୍ରିକେ ଦେଇଛ ନା, ଏତ୍କି ବଡ଼୍ ବିଶ୍ୱାସଟେ, ମା କସମ କେହେ ବି ନାଇଁ ଭୁଲି ପାରନ୍ ଇ କଥାକେ, ବିଲକୁଲ ବି ନାଇଁ ଭୁଲି ପାରନ୍। ଏତ୍କି ବିଶ୍ୱାସଘାତୀ ତୁମେ କାମ କରିଛ, ଆର୍ ତୁମେ ନିଜେ ବିଶ୍ୱାସର କଥା ଲାଗୁଛ, ତୁମର୍ ମୁହଁକେ ନା ବିଶ୍ୱାସର କଥା ନା ସୁଟ୍ ନା କରବାର୍, ମାନେ ବିଶ୍ୱାସର କଥା ତୁମେ କୁହ ହିଁ ନାଇଁ। ବିଶ୍ୱାସ କରିଥିତେ, ହଁ, ମାନୁଛେଁ, ବିଶ୍ୱାସ କରିଥିତେ, ଯଦି ତାପନେ ଯେନ୍ ଡାଉଟ୍ ତମର୍ ଉପରେ କରୁଥିଲେ, ସେ ଡାଉଟ୍‌କେ ତୁମେ ଭୁଲ ସାବିତ କରିଦେଇଥିତ ବେଲେ ବିଶ୍ୱାସ କରିଥିତେ। ଲେକିନ୍ ତୁମେ ତ ସେ ଡାଉଟ୍‌କେ ଆର୍ କ୍ଲିୟର କରବାର୍ ରାସ୍ତାରେ ଗଲ, ତ ତମକେ କାଁ ହିସାବେ ବିଶ୍ୱାସ କରବେ? ଛୁଆମାନେ ବି ମା ବାପାର ଝଗଡ଼ା ଅଶାନ୍ତି ଦେଖିକିରି ତାପନେ ବହୁତ କାନ, ତାକର୍ ମନ୍ ବି ଖରାପ ହୁଏ। ପଢ଼ାକେ କେତେଲେ ଧ୍ୟାନ ନି। ଛୁଆମାନଙ୍କର ଚିନ୍ତା ତ ତୁମେ ବିଲକୁଲ ବି ନାଇଁ କର। ନାଇଁ, ନାଇଁ, ତମକେ ଅଧିକାର ନାଇଁ ନ ଛୁଆମାନଙ୍କର ଚିନ୍ତା କରବାର୍, ବିଲକୁଲ ବି ନାଇଁ। ତୁମେ ଛୁଆମାନକେ ଭୁଲି ହିଁ ଯ, ତୁମେ ତ ଭୁଲି ଯାଇଛ। ଛୁଆମାନଙ୍କର ପଢ଼ା ବରବାଦ ହେଇଯିବା, ତାକର ମନ ଅଶାନ୍ତି ହେଇଯିବା, ତାକର ମନ ଖୁସ୍ ନାଇଁ ହୁଏ। ତ ଛୁଆମାନଙ୍କର ପଢ଼ା କେନ୍ତା କରି ଭଲ୍ ହେବା, ତାକର ମନ କେନ୍ତା କରି ଖୁସ୍ ରହବା, ଇଟା କାହାର ଜିମ୍ମେଦାରୀ ଆଏ? ଇଟା କାହାର ଜିମ୍ମେଦାରୀ ଆଏ? ଖାଲି ବୁଆର ଆଏ କେଁ? ମାର ବି ତ ଜିମ୍ମେଦାରୀ ଆଏ। ଇ ଜିମ୍ମେଦାରୀ କେ ନିଭାବା? ଓ ତୁମେ ତ ରାତି ଉଠି ଉଠି ଭିଡିଓ କଲ୍ ଥି କଥା ଲାଗୁଛ, ହେତାର୍ ସାଙ୍ଗେ କଥାବାର୍ତ୍ତା ଲାଗୁଛ, ଛୁଆମାନେ ବି ନିଜେ ଦେଖୁଛନ୍, ତ ତାକର୍ ମନ୍ କେନ୍ତା କରି ଭଲ୍ ରହେବା? ମାନେ ତମେ ଛାଡ଼ି କରି ଗଲେ ଯାଇକରି ତୁମର୍ ଛୁଆମାନେ ଭଲସେ ରହେବେ, ନାଇଁ କେଁ? ଇ କଥା ତ କହୁଛ ନା, ମୋର୍ ଛୁଆମାନେ ଅଶାନ୍ତି ଥିଲେ, ଏଛେନ୍ ତୁମର୍ ଛୁଆମାନେ ପୁରା ଶାନ୍ତି। ହଁ, ବଢ଼ିଆ, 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 ପୁରା, ପୁରା ବହୁତ ଖୁସ୍ ଅଛନ୍ ତୁମର୍ ଛୁଆମାନେ। ତୁମେ ଯେନ୍ ଉଦଲା ପଲେଇ ଗଲ ନାଇଁ କେଁ, ବହୁତ ଖୁସ୍ ଅଛନ୍। ଏଛେନ୍ ବାହାରର୍ ଲୋକମାନେ ବି କିଏ ତୁମର୍ ଛୁଆମାନକେ ନାଇଁ କହନ୍ କି ତୋର୍ ମା ଉଦଲା ପଲେଇ ଗଲା। ତୁମେ ଯେତେବେଲେ ନିଖୋଜ ଥିଲ, ଯେତେବେଲେ ମାର୍ ଖାଉଥିଲ, ହେତେବେଲେ ବାକି ଲୋକମାନେ ତୁମର୍ ଛୁଆମାନକେ କହୁଥିଲେ କି ତୋର୍ ମା ମାର୍ ଖାଉଛି, ଏନ୍ତା। ହେତେବେଲେ ତୁମର୍ ଛୁଆମାନଙ୍କର ଜହ ଇଜ୍ଜତ ଯାଉଥିଲା। ଏଛେନ୍ ତୁମର୍ ଛୁଆମାନଙ୍କର ଇଜ୍ଜତ ନାଇଁ ଯାଏ, ଏଛେନ୍ ତୁମର୍ ଛୁଆମାନେ ଛାତି ଡେରି କରି ଚାଲବେ। ହଁ, ମୋର୍ ମା ତ ଉଦଲା ପଲେଇ ଗଲା। ଛୁଆମାନେ ଭାବୁଥିଲେ ତୁମର୍ ସବୁ ଜିନିଷ୍ ନା, ଛୁଆମାନେ ଦେଖୁଥିଲେ କି ତୁମେ କେନ୍ତା କାମ୍ କରୁଛ, ଆର୍ ସେ ଜିନିଷ୍ କେ ଦେଖିକରି ନା ଛୁଆମାନେ କାଣା ଭାବୁଥିଲେ କହେମି କି ଯଦି ଇ ଜିନିଷଟା ମୋର୍ ବୁଆ ଜାନି ପକାବା ବୋଲେ ଝଗଡ଼ା ମାରପିଟ ବହୁତ୍ ଜୋର୍ ହେବା। ଆଉ ସେଇ ଜିନିଷ୍ କେ ଭାବିକରି, ସେ ସିଚୁଏସନ୍ କେ ଭାବିକରି ନା ଛୁଆମାନେ କାନ୍ଦୁଥିଲେ, ତାକର୍ ମନ୍ ଦୁଃଖ ଥିଲା। କୀର୍ତ୍ତନଟେ ଆରମ୍ଭ କଲେ, ତାପରେ ଏଥି ଉନ୍ନତି କରି କରି ଘର୍ ଶାନ୍ତି ହେଇକରି ରହେବା ବୋଇଲେ, ତ ସେଟା ବି ନାଇଁ ହେଇପାରଲା। ମୋର୍ କ୍ୱେଶ୍ଚନ୍ ଇଟା ଏ କି ଆପନେ ତ ତାକର୍ କାମ୍ କଲେ, ଲେକିନ୍ ଇନ ଯେନ୍ କୀର୍ତ୍ତନ ପାର୍ଟି ଯେନ୍ ବଦନାମ ହେବା, ଯେନ୍ ହଉଛେ, ଇଥିର୍ ଭରପାଇ କିଏ ଦେବା? ଯେନ୍ ବାକି ଯେନ୍ ଆମର୍ ଲେଡିଜ୍ ମାନେ ଯେନ୍ ଭଲ୍ ଭଲ୍ ମାନେ ସିଙ୍ଗର୍ ମାନେ ଅଛନ୍, ଭଲ୍ ଭଲ୍ ଯେନ୍ ମାନେ ପରଫର୍ମାନ୍ସ ଯେନ୍ ମାନେ ଭଲ୍, ଯାହାର ନାମ୍ ମାନେ ଅଛେ, ସେମାନେ ଯେନ୍ ବଦନାମ ହେବେ, ସେମାନେ ଯେନ୍ ମୁହୁଁ ଟେକେଇ କରି ଚାଲି ନା ପାରନ୍, ସେ ଜିନିଷ୍ର ଭରପାଇ କିଏ ଦେବା? ତୁମେ ତ ଉଦଲିଆ ପଲେଇ ଗଲ ତମର୍ ହିରୋ ସାଙ୍ଗେ। ତୁମେ ତମର୍ ଭିଡିଓ ମାଧ୍ୟମରେ କାଣା କହୁଛ କି ମତେ ବହୁତ ଦୁଃଖ ଦଉଥିଲା। ଠିକ୍ ଅଛେ, ତମକେ ବହୁତ ଦୁଃଖ ଦଉଥିଲା ବୋଲେ ସେ ବହୁତ ଦୁଃଖ ସହି ନା ପାରଲ ଯେ ତୁମେ ଖାଲି ନିଜର ସ୍ୱାର୍ଥ, ନିଜର ସୁଖ ଲାଗି ଝନିକର ସାଙ୍ଗେ ପଲାଲ। ତ ଏଛେନ୍ ଛୁଆମାନେ ଯେନ୍ ଦୁଃଖ ହେବେ, ସେ ଦୁଃଖର ହିସାବ କାଣା ହେ? ସବୁବେଲେ ପିଟା ମରା କରି କରି ଏନ୍ତା ମୁର୍ଦାର ବାଗି ପିଟି ନିଅନ୍, ଜାଣା ପାରନ୍ ତା ଥି ପିଟନ୍। ଖାଲି ପିଟଲା ମାରଲା, ଇ କଥାକେ ଖାଲି ରଖିଥ କି ମତେ ବହୁତ ଜୋର ପିଟୁଥିଲା ବୋଲେ ହେଥିରେ ପଲେଇ ଯିବ କାଁ ଉଦଲିଆ? ଯେ ବି ତାର୍ କନ୍ୟାକେ ପିଟଲା କେଟା, ମାନେ ତ ସେ ଉଦଲା ପଲେଇ ଯିବା? ଇଟା ସଲ୍ୟୁସନ୍ ହେ? ଇଟା ସଲ୍ୟୁସନ୍ ହେ? ମାନେ ଆମେ ଆମର୍ କନ୍ୟାକେ ଯଦି ଦୁଇ ଚାର୍ ଝାପଡ଼ ମାରମୁ ବୋଲେ 4 ନମ୍ବର ଦିନ ସେ ପଲାବା? ବେସ୍, ଆର୍ ରାସ୍ତା କିଛି ନାଇନ, ଖାଲି ଉଦଲା ପଲାବାଟା ହିଁ ସଲ୍ୟୁସନ୍ ହେ। ଆର୍ କେନ୍ତା ମିଶିକରି ରହେମୁ, କେନ୍ତା ଭଲସେ ମାନେ ଦୁଃଖ ସୁଖ କେ ସହି କରି ରହେମୁ, କେନ୍ତା କଥାବାର୍ତ୍ତା ମାନି କରି ରହେମୁ, ଆର୍ ଇଟା ଇ ସବୁ ଜିନିଷ୍ ଭାବବାର୍ ନାଇନ। ଖାଲି ଉଦଲା ପଲେଇ ଯିବାଟା ତାର୍ ମାନେ ହଁ, ସଲ୍ୟୁସନ୍ ହେଇଗଲା। ଉଦଲା ପଲେଇ ଯ, ସେ ତାର୍ ହିସାବେ ମୋର୍ ବର୍ ମୋର୍ ହିସାବେ ଯେନ୍ତା ହଉ, ଗେନା ଖାଉ, ମୁଇଁ ମୋର୍ ହିସାବେ ପଲାଲି, ମୁଇଁ ସୁଖେ ରହେଲି। ତ ନିଜର୍ ଛୁଆମାନେ ନିଜର୍ ମା ବାପାର ଖୁସ୍ ଦେଖଲେ, ତାକର୍ କିଛି ଭଲ୍ କଥାଟେ ଶୁନଲେ, ତାପନେ ଖୁସ୍ ରହେସନ୍ ଛୁଆମାନେ, ଆରୁ ତାକର୍ ମସ୍ତିଷ୍କର ବିକାଶ ହେସି। ଆର୍ ଏଛିନ୍ ଯେନ୍ ତୁମେ ଯେନ୍ ପଲେଇ ଗଲ, ଇ ଯେନ୍ ତୁମେ ଯେନ୍ ଭିଡିଓ ଯେନ୍ ଛାଡ଼ିଛ ହେ ଲୋକ୍ ସାଙ୍ଗେ, ତମର୍ ଛୁଆମାନେ ଆର୍ କେତେ ନି କେତେ ବିକାଶ କରି ପକାବେ ନି କେଁ? ଆର୍ ତାକର୍ ମସ୍ତିଷ୍କ ଆର୍ ବଢ଼ିଆ ବିକାଶ କରବା। ଦେଖ, ମୋର୍ ମା ଅଲଗା ବର୍ ସାଙ୍ଗେ ଅଛି, ତାର୍ ଅଲଗା ବର୍ ସାଙ୍ଗେ ଅଛି। ଛୁଆମାନେ ତ ବହୁତ ପୁରା ଛାତି ଡେରି ହେବେ ଏଛିନ୍, ନାଇଁ କେଁ? ବହୁତ ବଢ଼ିଆ ଖୁସ୍ ହଉଥିବେ ନାଇଁ କେଁ? କି ଯାହା ହଉ, ମାନେ ମୋର୍ ବୁଆ ପିଟୁଥିଲା ଯେ ମୋର୍ ମା ଅଲଗା ବର୍ କରି ପକାଲା। ବଢ଼ିଆ, ବଢ଼ିଆ ସଲ୍ୟୁସନ୍ଟେ ଏ। ତାର୍ ମାନେ ଆମେ ବି ଯେତେବେଲେ ଫ୍ୟୁଚର୍ ନ ବିହା ହେମୁ, ଆମର୍ ବି ବର୍ ଯେତେବେଲେ ଆମକେ ପିଟବା, ଆମେ ବି ଅଲଗା ଘରଟା କରମୁ। ବେସ୍, ଇଟା ଶିଖାଲ ତୁମର୍ ଛୁଆମାନକେ। ବହୁତ ବଢ଼ିଆ। ତାଲି ଏ। ବଢ଼ିଆ, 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 ବଢ଼ିଆ ବିକାଶ କରଲ ତୁମର୍ ଛୁଆମାନକେ ତୁମେ। ସବୁବେଲେ ମା ବାପାର ଅଶାନ୍ତି ଲାଗି କାନ୍ଦବି, ତ ଦୁହି ଲୋକ କାଏଁ ଥିଲେ ମା ବାପା ଆମେ? କାଏଁଥି ଲାଗି ମା ବାପା? କାଏଁଥି ଲାଗି? ତୁମେ ଏଛିନ୍ ମା ବାପା ଦୁହେଁ ମିଶି କରି ନାଇଁ କେଁ ନିଜର୍ ଛୁଆମାନକର୍ ଉପରେ ଫୋକସ୍ କରବାର୍ କଥା, ନିଜର୍ ନିଜର୍ ସ୍ୱାର୍ଥକେ ଛାଡ଼ି କରି, ନିଜର୍ ଇଚ୍ଛାକେ ମାରି କରି ଛୁଆମାନକର୍ ଉପରେ ଧ୍ୟାନ ଦେବାର୍ କଥା କି ଆମର୍ ଛୁଆମାନକେ କାଣା ଦରକାର, ତାକୁ କେନ୍ତା ଖୁସ୍ ରଖି ପାରମା, ଇ ସବୁ ଧ୍ୟାନ ଦେବାର୍ କଥା, ଇ ସବୁ ଉପରେ ଫୋକସ୍ ରଖବାର୍ କଥା। ଲେକିନ୍ ତୁମେ ତ ତୁମର୍ ଫୋକସ୍ ତୁମର୍ ଲଭ୍ ଉପରେ ଦେଇଛ, ତ ଛୁଆମାନକର୍ ଉପରେ ତୁମେ କେନ୍ତା ଧ୍ୟାନ ଦେବ? ଆର୍ ଏଛିନ୍ ମାନେ ସିଚୁଏସନ୍କେ ତୁମେ ଦୋଷ ଦଉଛ। ମୋର୍ ଜୀବନରେ ତାପନେ ଆସିଲେ, ସବୁ ଖୁସ୍ ଦୁଃଖରେ ସାହା ହେଲେ। ହଁ, ହଁ, ତମର୍ ଜୀବନ ନିକେ ଇମାନେ ଆଇଲେ। ବାଃ, ସୋ ରୋମାଣ୍ଟିକ୍। ତମକେ ବହୁତ ଖୁସି ଦେଲେ। ହଁ, ବଢ଼ିଆ, ବଢ଼ିଆ, ବହୁତ ଖୁସି ଦେଲେ। ହେଟା ହିଁ ତ ତୁମେ ଚାହୁଁଥିଲ, ହେଇ ଖୁସି ତୁମେ ଚାହୁଁଥିଲ। ଲେକିନ୍ ନିଜର୍ ଛୁଆ, ନିଜର୍ ବର୍କେ ମିଶିକରି ଆମେ କେନ୍ତା ଖୁସି ଥି ରହେମୁ, ଇଟା ତୁମେ ନାଇଁ ଚାହୁଁଥିଲ। ତୁମେ ନିଜର୍ ସ୍ୱାର୍ଥ, ନିଜର୍ ସୁଖ ଖାଲି ଚାହୁଁଥିଲ। ଆର୍ ହେଟା ତୁମେ ସାବିତ କରିଦେଲ ଅଲଗା ଲୋକର୍ ସାଙ୍ଗେ ପଲେଇ କରି। ତମକେ ହେ ଦରକାର ଥିଲା, ହେତାକେ ତମେ ଦରକାର ଥିଲା, ଦୁହେଁ ମିଲଲ, ବେସ୍। ବାକି ଲୋକ୍ ଯେନ୍ତା ହଉ, ଆମର୍ କାଏଁ ଗଲା, ନାଇଁ କେଁ? ପଦେ ହେଲେ, ଆଜ୍ଞା ମାନେ, ଏଛେନ୍ ମୁଇଁ ଆପଣଙ୍କୁ କହୁଛେଁ, ପଦେ ହେଲେ ଇ ମାଝିଟା ତାକର୍ ଛୁଆମାନକର୍ ଲାଗି ଦୁଃଖ ହେଇଥିତା ଇ ଭିଡିଓ ଥି କି ମୋର୍ ଛୁଆମାନେ ଏଛେନ୍ ଏକ୍ଲା ହେଇଯିବେ, କି ଏନ୍ତା ହେଲେ କହିଥିତା କି ଛୁଆମାନେ, ମୁଇଁ ତମକେ କଣ୍ଟାକ୍ଟ କରମି, ମୁଇଁ ତମକେ ଆନବାର୍ ଚେଷ୍ଟା କରମି। ପଦେ ହେଲେ ଇ କଥା କହିଥିତା ହୋ ପୁରା ଭିଡିଓ ନ। ପଦେ ଭି ନାଇଁ କହି କି ମୁଇଁ ମୋର୍ ଛୁଆମାନଙ୍କର ଲାଗି ବହୁତ ଦୁଃଖ ଅଛେଁ, ହେମାନେ ଏଛେନ୍ ଏକ୍ଲା ରହିଯିବେ, ମୁଇଁ ତାହାକୁ ଆନବାକେ ତ ଚାହୁଁଛେଁ, ଲେକିନ୍ କେନ୍ତା ହେବା, କାଣା ହେବା, ପଦେ ଭି ଇ କଥା ନାଇଁ କହି। ଏତ୍କି ଭି କୁହା ନାଇଁ ହେବାର୍ କଥା କି ଛୁଆମାନକେ ଭି ମାନେ ଲାତ୍ ମାରିଦେବ, ମୂର୍ଚ୍ଛି ଦେବ। କମ୍ ସେ କମ୍ ପଦେ ଭି ଯଦି ଛୁଆମାନଙ୍କର ଲାଗି ଦୁଃଖ ହେଇଥିତ ନା, ବୋଇଲେ କମ୍ ସେ କମ୍ ମା ମମତାର ଲାଜ୍ ଟିକେ ରହିଯିତା। ଲୋକମାନେ ଟିକେ ତମକେ ଭାବିଥିତେ କି ଯାହା ହଉ, ତାର୍ ଛୁଆମାନକେ ତ ଅପନାମି ବୋଲୁଛେ, ତାର୍ ବର୍ ତ ମାରଲା ପିଟଲା, ଏନ୍ତା ଲୋକମାନେ କହିଥିତେ। ଲେକିନ୍ ତୁମେ ପଦେ ଭି ଛୁଆମାନଙ୍କର ବିଷୟ ଥି ଭଲ୍ କଥା ନାଇଁ କହି କି ମୁଇଁ ଅପନାବାକେ ଚାହୁଁଛେଁ, ଏନ୍ତା ବିଲକୁଲ ଭି ନାଇଁ କହି। ବେସ୍, ଇନୁ ମୁଇଁ ଭିଡିଓକେ ଖତମ୍ କରୁଛେଁ। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, କମେଣ୍ଟ କରବେ, ସେୟାର କରବେ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ମୁଇଁ ଇନୁ ମୋର୍ ଭିଡିଓ ଖତମ୍ କରୁଛେଁ। ଜୁହାର, ଜୟ ମା ସମଲେଇ, ଜୟ ଭୋଲେ, ଜୟ କୋଶଲ।